ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଗଲା କାଲି ଦେଖିଥିଲା ତ ସବୁ ଥିଲା ସେଟା କଟନ ଶାଢ଼ୀର ଭିଡିଓ, ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ, ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଆସିଛେ। ଆଉ ଆଜିର ଭିଡିଓ ଯେନ୍ଟା ଦେଖମା ପାଟ ଶାଢ଼ୀର କ୍ଲାସିକ କଲେକ୍ସନ, ଆର୍ ରେଟ୍ ମାନେ ପୁରା ଉତରି ଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ ଗୁଲଶନ ମେହେର ଦୁକାନରୁ, ସେଟା ମାନେ ଦେଖମା। ତ ଭିଡିଓକେ ବିନା କାଟିକି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା କାର୍ ରେମୁଣ୍ଡା ଗାଁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନରୁ। ଦୁକାନକେ ଆଇଲେ ପାଟ ଶାଢ଼ୀର କଲେକ୍ସନ ଦେଖୁନ୍, କିଛି ଏନ୍ତା ହିସାବରେ ଥିସି। ଦେଖୁନ୍, ଦେଖଲେ କି ଇଟା ପୁରା ପସନ୍ଦ ଲାଗିବା। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ କଲେକ୍ସନ ଆଭେଲେବଲ୍ ଅଛେ। ତ ଯାଉ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ଆଉ ବ୍ଲକ ହଉଛେ ଆମର ଭେଡ଼େନ। ଭେଡ଼େନ। ଆଜ୍ଞା। ଆଉ ଆମେ ଇହାଦିନେ ଯେନ୍ଟା ବି ଭିଡିଓରେ ଦେଖାମା ଶାଢ଼ୀ, ଆପଣ ଯଦି ଅନଲାଇନ କରବାର ଥିବା ବୋଲେ ଆପଣ ସ୍କ୍ରିନଶଟ ନେଇ କରି ଯେ ଶାଢ଼ୀଟା ପସନ୍ଦ ଲାଗେ, ଫଟୋ ଉଠାବେ। ହଁ। ଆର୍ ସେ ଫଟୋଟା ହ୍ୱାଟ୍ସଆପ୍ ନମ୍ବର ଯେନ୍ ଅଛେ, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠେଇ କରି ପଇସା ଆଉ ଆଡ୍ରେସ ଦେବେ ବେଲେ ଆପଣଙ୍କର ଘର ଯାକ ଶାଢ଼ୀଟା ପୁରା ଘର ଯାକ ପହଞ୍ଚି। ଫୋନ ପେ ରେ ପଇସା ପଠେଇ ଦଉନ୍, ଗୁଗଲ ପେ ରେ ପଠଉନ୍, ଯେନ୍ତେ ସୁବିଧା। ଗୁଗଲ ପେ, ପେଟିଏମ, ଯାହା କିଛି ଅଛେ ଆପଣ ସବୁ। ଏହାନି ବହୁତ ମଗଉଛନ୍ ଆଉ ଘର ଯାକ ଶାଢ଼ୀ ମାନେ ପହଞ୍ଚୁଛେ ଡେଲିଭରି କୋରିୟରରେ। ପୁରା ଯେନ୍ତା ଫ୍ଲିପକାର୍ଟ, ଆମାଜନ ରେ ଯେନ୍ତା ମଗାସନ୍ ସାମାନ, ଏନ୍ତା ଆପଣଙ୍କର ଘର ଯାକ ଇ ଶାଢ଼ୀ ମାନେ ବି ପହଞ୍ଚେଇ ଦିଆଯାଉଛି। ଆପଣ ମାନେ ନିଶ୍ଚିତ ହିସାବେ ଅର୍ଡର କରିପାରବେ। ଇହାଦେ ତ ରେଟ୍ କମି ଯାଇଛେ, ପୁରା ଶସ୍ତା ଦାମରେ ପାଇବେ। ହଁ। ଆଉ ଯେନ୍ ମାନେ ତ ଅନଲାଇନ ନେମକନ୍, ଦୁକାନକେ ଆସିକରି ନିଆ ନିଆ ବାଛି ଆପଣ ପୁରା ନିଜେ ବାଛି ଇ ଶାଢ଼ୀରେ ଆମର ଭିଡିଓରେ ତ 20-30ଟା ଦେଖା ଆସି, ଆଉ ଯଦି ଘରକେ ଆଇଲେ 50-100ଟା ଦେଖିକରି ନିଆ ନିଆ ବାଛି ବାଛି ନେଇ ପାରବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, କଲେକ୍ସନ ଦେଖମା। ଆମେ ଭିଡିଓ ଆଗରୁ ପାଟ ଶାଢ଼ୀ ଦେଖାବାର ଆଗରୁ ଦୁଇ ତିନିଟା ଆମେ ବେଙ୍ଗଲୁରୀ ଟିସୁ, ଆମର ବନାରସୀ ଟିସୁ, ଏନ୍ତାଟା କଲେକ୍ସନ ମାନେ କିଛି କିଛି ଟିକେ ଦେଖେଇ ଦିଆ ହେବା। ଆଜ୍ଞା, ଏ ଦେଖୁନ୍। ଏନ୍ତା ମାନେ ମିଲସି, ଜାନିଥାଉନ୍। ମିଲସି, ଏନ୍ତାଟା ମାନେ ମିଲସି। ଦେଖୁନ୍, ଏ ଦେଖୁନ୍। ଏଟା ସେ ପାଟର ଗୁଟେ ଆଉଥିଲା, ମୁଡ୍ ଶାଢ଼ୀ କହେସନ୍। 1250ରେ ଏଟା ମିଲବା ଆଜ୍ଞା। ଦେଖୁନ୍, 1250ରେ ଏନ୍ତା ମିଲବା। ଜରି ଲାଗି ତ ଜଣା ନାଇଁ ପଡବା। ଆଜ୍ଞା, ଆଜ୍ଞା, ଜରି ଲାଗି ଜଣା ନାଇଁ ପଡବା। ଏଟା ଗୁଟେ ଦେଖୁନ୍ ଆଜ୍ଞା, ବ୍ଲାଉଜ ପିସ୍ ଏକ୍ସଟ୍ରା ଆସବା। ପୁରା ଡିଜାଇନର। 1500 ଟଙ୍କା ଆସବା। 1500 ଟଙ୍କା ଦେଖୁନ୍, ପୁରା ରୟାଲ କଲେକ୍ସନ ଗୁଡାକ। ହେଲା। ତାପରେ ଏ ଦେଖୁନ୍, ଏଟା ଆସବା 2100 ଟଙ୍କା ଆଜ୍ଞା, ଦେଖୁନ୍। ସେ ଫୁଲ ଟିସୁ ଲେଖେ ଦିଛେ। ଫୁଲ ଟିସୁ ଲେଖେ ପୁରା ଏଟା ଦିଶବା ଆଜ୍ଞା। ପିନ୍ଧି ଦେଲେ ତ ବିଲକୁଲ ଜାନି ଧରିଆ ଚମକି ପଡବା। ପୁରା ହଁ, ଚମକି ପଡବେ ଆଜ୍ଞା। ଦେଖୁନ୍, 2100 ଟଙ୍କାରେ ମିଲବା। 2100 ଟଙ୍କାରେ ମିଲବା। ଏଟା ହେଲା the best quality. ହଁ। ତାପରେ ଏ ଦେଖୁନ୍, କଲର ମାନେ ବି ମିଲି, ଏ ଦେଖୁନ୍ ଆଜ୍ଞା। ଜିନା ପାଟ। ଫୁଲ ଟିସୁ କହେବେ ଜିନାର। ଜିନାର ଫୁଲ ଟିସୁ କହେବେ ପୁରା। ଫୁଲ ଟିସୁ କହେବେ ଆଜ୍ଞା ପୁରା, ଦେଖୁନ୍। କେନ୍ତା ଦିଶୁଛେ ଯେ। ଏ ଦେଖୁନ୍ ଆଁଚଲ। ହେଲା। ଏଟା ହେଲା ବଡି ଦେଖୁନ୍। ଦେଖୁନ୍ କେନ୍ତା। ବହୁତ ବଢିଆ ଲାଗୁଛେ ଦେଖୁନ୍, ଫୁଲ ଟିସୁ ଲେଖେ। ଜିନାର। ଜିନାର। ହେଲା। ଏତାର ଦାମ ଆସବା, ଦେଖି ଦଉଛେଁ ଆଜ୍ଞା, କେତେ ଦାମ ଅଛେ ଯେ। ଆପଣ ମାନେ ଏଇ ସବୁ କଲେକ୍ସନ ପାଇଯିବେ। ଏତାର ଦାମ ଆସବା 2150 ଟଙ୍କା ଆଜ୍ଞା। ମାତ୍ର? ମାତ୍ର 2150 ଟଙ୍କା। 2150 ଟଙ୍କା ଦେଖୁନ୍ ଆପଣ ମାନେ ପାଇଯିବେ। ଯେନ୍ ମାନେ ବି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଆଉ ଉପରେ ନମ୍ବର ଦିଆଯାଇଛି। ଏ ଦେଖୁନ୍, ଆଉ ଗୁଟେ। 2050 ଟଙ୍କା। ଆଚ୍ଛା ଦାଦା, ଏନ୍ତା ଖାସ୍ ଖାସ୍ କଲେକ୍ସନ ଥିସି, କେନ୍ତା ଭିଡିଓରେ ନା ଦେଖୁଥାଇ? ଏଟା ଘରକେ ଆସଲେ ଆଜ୍ଞା ଆମେ ଦେଖାସୁଁ। ଖାଲି ଗୁଟେ ଗୁଟେ ସାମ୍ପଲ ଦେଖେଇ ଏଟା ଲୋକଙ୍କୁ ସହରଉଛନ୍ ଏଟା। ଆପଣ ଘରକେ ଆସୁନ୍, ସବୁ ଦେଖି ପାରବେ। ଦେଖୁନ୍, ଆଁଚଲ। 2050 ଟଙ୍କା। ଏଟା ଧଡ଼ିରେ ସପ୍ଟା ଡିଜାଇନ। ଧଡ଼ିରେ ସପ୍ଟା ଡିଜାଇନ ଅଛେ। ଏଟା ତ ଏନ୍ତା ଦାଦା ଲୋକ ଖୋଜୁଥିସନ୍। ଦେଖୁନ୍, ଏ ଦେଖୁନ୍। ଲେକିନ୍ ସବୁ କଲେକ୍ସନ ଆଭେଲେବଲ ଅଛେ, ଲେକିନ୍ ଦେଖାଉ ନାଇଁ ଭିଡିଓରେ। ଦେଖୁନ୍, 2050। ମାତ୍ର 2050। 2050ରେ। ଶାଢ଼ୀର କ୍ୱାଲିଟି। ତାପରେ ଆମେ ପାଟ ଶାଢ଼ୀ ଆଡ଼କେ ଯିମା ଆଜ୍ଞା। ଖାଲିଟା ଆପଣଙ୍କୁ ଟିକେ ଆଇଡିଆ ଦେଇଦେଲି। ଆଜ୍ଞା, ଆଜ୍ଞା, ଆଜ୍ଞା। ଆପଣ ମାନେ ଦୁକାନକେ ଆଇବେ ବେଲେ ସବୁ କଲେକ୍ସନ ଦେଖି ପାରବେ। କେନ୍ କଲେକ୍ସନ ଦେଖମା? ଆଜିକେ ଆମେ ପାଟ କଲେକ୍ସନରେ ଦେଖମା, ପହଲାରୁ ଆମେ ଯେନ୍ଟା ହାତ ବାଜବା ସେଟା ଧରମା। ସେଟା ଦେଖମା। ଆଜ୍ଞା, ଏ ଦେଖୁନ୍। ପହଲାରୁ ଆମେ, ଏ ଦେଖୁନ୍, ବିଚିତ୍ରାପୁରୀରୁ। ଯେନ୍ତା ଭିଡିଓ ଷ୍ଟାର୍ଟିଂରେ କହିଥିଲି, କ୍ଲାସିକ। ହଁ, ଏ ଦେଖୁନ୍, ବିଚିତ୍ରାପୁରୀରୁ। ଏଟା ବହୁତ ପୁରୁଣା। ଅରିଜିନାଲଟା ଦେଖୁନ୍। ଅରିଜିନାଲ ପିଓର ପାଟ। ପିନ୍ଧିଥିଲେ ଲୋକ ପଚରଉଥିବେ। ପଚରଉଥିବେ ଭିଲ୍, ଦେଖୁନ୍। ଦେଖୁନ୍, ଆଁଚଲ। ଏ ଦେଖୁନ୍। ଆରେ ତାର ବଡି ଦେଖୁନ୍, ବିଚିତ୍ରାପୁରୀ ପିଓର ପାଟ। ଆଜ୍ଞା। ଏତାର ଦାମ ଆସବା 14,000 ଟଙ୍କା। 14,000 ଟଙ୍କା। 14,000 ଟଙ୍କା। 14,000 ଟଙ୍କା। ଏଟା କେତେ କହିଲେ କି? 14,000 କହିଲି ନାଇଁ, 13,500 ଆଜ୍ଞା। ପୁରା ହାତୋ ହାତ ଡିସକାଉଣ୍ଟ। ପୁରା ହାତୋ ହାତ ଡିସକାଉଣ୍ଟ। 13,500ରେ। 13,500ରେ ଦେଖୁନ୍। 500ରେ। ପିଓର ପାଟ ପାଇଯିବେ। ଏ ଦେଖୁନ୍, ଅସ୍ମିନୀ ଶାଢ଼ୀ, ୟେଲୋ କଲର। ଦେଖୁନ୍, ଏ ଦେଖୁନ୍। ଅସ୍ମିନୀ ଶାଢ଼ୀ, ୟେଲୋ। ଦାଦା, ପୁରା ସେ ବିହାଘରିଆ ରୟାଲ କଲେକ୍ସନ ମାନେ ଏଟା। ଦେଖୁନ୍, ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଦେଖୁନ୍। ବହୁତ ସୁନ୍ଦର। ଏଟାର ଦାମ ଆସବା 16,000 ଟଙ୍କା। 16,000 ଟଙ୍କା ଦେଖୁନ୍, ଅସ୍ମିନୀ। ହେଲା। ୟେଲୋ କଲର ଉପରେ ଅଛେ, ବହୁତ ହି ସୁନ୍ଦର। ତାପରେ ଉତ୍କଳ ଲକ୍ଷ୍ମୀ ମିକ୍ସଟା ଅଛେ ଆଜ୍ଞା। ଅରିଜିନାଲ ବି ଅଛେ ଆଜ୍ଞା, ଅରିଜିନାଲ ଅଛେ, ଅରିଜିନାଲ ବି ଅଛେ। କାହିଁ ଗଲା? ଶାଢ଼ୀ ତାକୁ ଏତ୍କି ଥିସି ଯେ ଗୁଣଲେ ହେଇ ଯାସନ୍ ପୁରା। ଏ ଦେଖୁନ୍, ଅରିଜିନାଲ ବି ଅଛେ। ପିଓର ପାଟ ଦେଖୁନ୍, ଉତ୍କଳ। ପିଓର। ଯେନ୍ ତିନିଟା ଡିଜାଇନ ପହଲାରୁ ବାହାରଲା ନା, ତିନିଟା କ୍ଲାସିକ ଡିଜାଇନ ଦେଖୁନ୍। ଯେନ୍ଟା ନେବେ ବେଲେ ବି ଗୁଟେ ଅଲଗା ଲାଗବା। ଦେଖୁନ୍। ଏଟାର ଆଞ୍ଚଲ ବି ଦେଖୁନ୍ ଆଜ୍ଞା, ବହୁତ ଅଲଗା ଆସବା। ଚଢ଼େଇ ମାନେ। 17,500 ଟଙ୍କା ଆଜ୍ଞା। 17,500। ସୋ ସୋ ଯେନ୍ ଆମର୍ ନୁ ରେଟ୍ ନାଇଁ ହୁଏ ଆଜ୍ଞା, କିଛି ତ ଅଲଗା ଥିବା। ପୁରା the best quality. ପୁରା ବେଷ୍ଟ କ୍ୱାଲିଟି। 17,500ରେ ଦେଖୁନ୍, ଆପଣମାନେ ପାଇଯିବେ। ହେଲା। ଉତ୍କଳ ଲକ୍ଷ୍ମୀ ପିଓର ପାଟ। ଆଜ୍ଞା, ଆଜ୍ଞା। ଏ ଦେଖୁନ୍, 45 କୁଠି। 45 କୁଠି ଦେଖୁନ୍। ଏ ଦେଖୁନ୍। ପିଓର ପାଟରେ 45 କୁଠି। 45 କୁଠି ଦେଖୁନ୍। ଆଇ ଦାଦା, ଆଇ ପୁରା ନାଁ ବି ସୁଟ୍ କରୁଛେ, କ୍ଲାସିକ ସମ୍ବଲପୁରୀ ପାଟ ଶାଢ଼ୀ। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 4 ନମ୍ବର ଡିଜାଇନ ବି। ଦେଖୁନ୍, ପୁରା 15,500 ଟଙ୍କା। 15,500, ବହୁତ ହି ଫେମସ ଡିଜାଇନ ଦେଖୁନ୍। ରେଟ୍ ମାନେ ପୁରା ଶସ୍ତା ଅଛେ, ଯେନ୍ ଶାଢ଼ୀ ମାନେ ଦେଖାଇଛେ, ଏଟାର ଓଜନ ବି ଗୁଟେ ଅଲଗା ହେ। ଆଜ୍ଞା, ଓଜନ ବି ଅଲଗା ହେ। ତାପରେ ଆମର ନୁ ଅଛି, ଏ ଦେଖୁନ୍। ସପ୍ତା ବାଲା। ସପ୍ତା ବାଲା, ମାଛ ସପ୍ତା ବାଲା। ମାଛ ସପ୍ତା ବାଲା। ଏ ଦେଖୁନ୍। ଆଉ ସେ ଦାଦା, ଦୁଲହନ ଶାଢ଼ୀ ଅଛେ କି ନାଇଁ, ସେ କଲସ ଗୁନ୍ଥା ବାଲା ଯେନ୍ ଆଉଥିଲା? ଅଛେ ଆଜ୍ଞା, ଦୁଲହନ ଶାଢ଼ୀ ମାନେ ବି ଅଛେ। ସବୁ ଅଛେ, ଆଚ୍ଛା। ସବୁ ଅଛେ ଆଜ୍ଞା। ସେଟା ଭିଡିଓରେ ଶୋ ତ ନା। ହଁ, ଏତାର ଦାମ ଆସବା 17,500 ଟଙ୍କା। 17,500 ଟଙ୍କା। କଲସ ଶାଢ଼ୀ କହୁଛନ୍ ନାଇଁ, ଏ ଦେଖୁନ୍, କଲସ ଶାଢ଼ୀ ଦେଖୁନ୍। ଦେଖୁନ୍, ବଡ଼ା ଦିନ ବାଦ ଦେଖବାର କେ ମିଲଲା। ଦେଖୁନ୍, କଲସ ଶାଢ଼ୀ। ହେଇଛି ସେଟା ବାହାର କରା ନା ବୋଲୁନ୍। ଏ ଦେଖୁନ୍, କଲସ ଶାଢ଼ୀ। ପିଓର ପାଟ। ପିଓର ପାଟ ଉପରେ। ଦେଖୁନ୍, ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛି ଦେଖୁନ୍। 17,000 ଟଙ୍କା। 17,000 ଟଙ୍କାରେ ପାଇଯିବେ ଦେଖୁନ୍, ପିଓର ପାଟ କଲସ ବାଲା। ହେଲା। ତାପରେ ମିକ୍ସ ଆଡ଼କେ ଆମେ ପଲଉଁ ଆଜ୍ଞା ଟିକେ। ମିକ୍ସ ଆଡ଼କେ ଟିକେ ପଲଉଁ। ଭିଡିଓ ଲମ୍ବା ନା କରା ହେ। ଆଜ୍ଞା, ଏ ଦେଖୁନ୍, ମିକ୍ସରେ ବି ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଦେଖଉଛେ। ମିକ୍ସରେ ବି ଆଭେଲେବଲ ଅଛି। ମିକ୍ସରେ ବି ଉତ୍କଳ ଲକ୍ଷ୍ମୀ ଦେଖଉଛେ, ଦେଖୁନ୍ ଆଜ୍ଞା। 9500 ଟଙ୍କା। ଆଉ ବଡି ଦେଖୁନ୍, 9500 ଟଙ୍କା। 500 ଟଙ୍କାରେ ଦେଖୁନ୍, ମିକ୍ସ ପାଟରେ ପାଇଯିବେ ଉତ୍କଳ। ଆଉ ଗୁଟେ ଆଜ୍ଞା ଦେଖାବା, ଏ ଦେଖୁନ୍। ଜିନା ପାଟଟା ଭୁଲି ଛାଡ଼ିଥିଲି। ଦେଖୁନ୍, ଜିନା ପାଟ। ଜିନା ପାଟ। ଦେଖୁନ୍, ଜିନା ପାଟ, ବ୍ଲାଉଜ ପିସ୍। ପିଓରରେ ଆସବା ନାଇଁ? ଆଜ୍ଞା, ପିଓର ଏଇଟା। ଜିନା ପାଟ, ବ୍ଲାଉଜ ପିସ୍ ୱାର୍କ ବାଲା। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍। ଏଟା ଧଡ଼ି ବି ଅଲଗା। ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ବାଲା ପିଓର। ୱାର୍କ ବାଲା ଏଇଟା 14,800 ଟଙ୍କା। 14,800 ଟଙ୍କା ଦେଖୁନ୍, ଜିନା ପାଟ, ଯେନ୍ଟା ତାର ମାନେ ସେଲିବ୍ରିଟି ପିନ୍ଧଲାଟା। ଆଜ୍ଞା, ଆଜ୍ଞା, ଆଜ୍ଞା। ତାପରେ ଏ ଦେଖୁନ୍। ହିରୋଇନ ଶାଢ଼ୀ ବି ବୋଲୁଛନ୍ କାଇଁକି? ଆମେ ଆଜି ମାନେ ଏ ଦେଖୁନ୍, କେନ୍ତା କେନ୍ତାଟା ଡିଜାଇନ ମାନେ ଦେଖଉଛେ। ସପ୍ତା ବାଲା ଫେର୍। ମାନେ ପୁରୁଣା ଡିଜାଇନ ମାନେ ସବୁ ଦେଖଉଛେ। କୁହାଲା ପୁରା ଭିଡିଓ ଷ୍ଟାର୍ଟିଂ, କ୍ଲାସିକ ଶାଢ଼ୀ ସବୁ। ଏ ଦେଖୁନ୍, ସବୁ ପୁରୁଣା ଡିଜାଇନ ମାନେ ଦେଖୁନ୍, ଏଟା ମିକ୍ସରେ ଆସବା ଆଜ୍ଞା। ପୁରୁଣା ହେଲେ ବି ଓଲ୍ଡ is gold ଦାଦା। ଓଲ୍ଡ is gold ଆଜ୍ଞା। ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଆଉ ବଡିରେ ଦେଖୁନ୍। ଦେଖୁନ୍। ଏତାର ରେଟ୍ ଆସବା 7800 ଟଙ୍କା। 7800 ଟଙ୍କା। ମୁଇଁ ଯେନ୍ଟା କହେଲି, ଓଜନ ଇତାର ଗୁଟେ ଅଲଗା ହେ, ତାର ଭାव ଯେନ୍ଟା ଅଲଗା ହିଁ ରହବା କ୍ଲାସିକ ଶାଢ଼ୀର। ଆପଣ ନେଇପାରବେ। ଏଟା ଫେର୍ ପାଟ ଉପରେ ଅଛି ସବୁ ଦେଖୁନ୍। ପାଟ ଉପରେ ଅଛି ଆଜ୍ଞା। ବହୁତ ସୁନ୍ଦର କଲେକ୍ସନ, ବହୁତ କ୍ୱାଲିଟି କଲେକ୍ସନ। ଆପଣ ଅରିଜିନାଲରେ ମିକ୍ସ ଦେଖିଥିଲେ, ମିକ୍ସରେ ଜିନା ଦେଖୁନ୍। ଜିନା ପାଟ ଦେଖୁନ୍। ଅରିଜିନାଲରେ ଜିନା ଦେଖିଥିଲେ, ମିକ୍ସରେ ଜିନା ଦେଖୁନ୍। ଏ ଦେଖୁନ୍। ବଜେଟରେ ପୁରା ଆସବା, ଦେଖୁନ୍। ଏଟା ତ, ଏଟା ବି ଦାଦା ପିଓର ପାଇ ଦିচ্ছে। ଦେଖୁନ୍, 8200 ଟଙ୍କା। ମାତ୍ର? ମାତ୍ର 8200 ଟଙ୍କା। 8200 ଟଙ୍କାରେ ଏଟା ଆସିଯିବା। ହେଲା। ତାପରେ, ହଁ। କଲେକ୍ସନ ବହୁତ ଥିସି ନୂଆ ନୂଆଟା, ଲେକିନ୍ ସବୁ ଦେଖା ନା ହୁଏ। ଆପଣ ଘରକେ ଆଇଲେ ସବୁ କଲେକ୍ସନ ଦେଖି ପାରବେ। ଆଉ ସବୁବେଲେ ଅପଡେଟ୍ କରା ହଉଥିସି କଲେକ୍ସନ। ଏ ଦେଖୁନ୍ ଆଜ୍ଞା, ଆଉ ଗୁଟେ ନୂଆ ଡିଜାଇନ। ଏଟା ବହୁତ ଦିନ ବାଦ ଫେର୍ ଆଇଛେ। ଏ ଦେଖୁନ୍। ଦେଖୁନ୍। ନର୍ତକୀ ବାଲା। ନର୍ତକୀ ବାଲା, ଦେଖୁନ୍। ପେରେ ପେରେ ମଡେଲ ଅଛେ, ଦେଖୁନ୍। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଇଟା ହେଲା ତାର ପୁରା ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ଆମକସି ଡିଜାଇନ ଦେଖୁନ୍, ଟେରାକୋଟାର କାମ। 18,500 ଟଙ୍କା। 18,500 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ ଏଇ ସ୍ପେଶାଲ କଲେକ୍ସନଟା। ଏ ଦେଖୁନ୍, ମିକ୍ସରେ ଦେଖୁନ୍। ମିକ୍ସରେ ଆସବା। ଦେଖୁନ୍, ମିକ୍ସରେ ଏଇଟା। ଆଉ ଗୋଟେ ଦାଦା ମିକ୍ସ ଗୋଟେ ପିଓର ଗୋଟେ ଏନ୍ତା ହଉଛି କେଁ? ହଁ, ମିକ୍ସ ଗୋଟେ ପିଓର ଗୋଟେ ହଉଛି ଆଉ ଦେଖୁନ୍। ଯେତେବେଳେ ଯେନ୍ଟା ଆସଲା, ହାତେ ଯେନ୍ଟା ଆସଲା। ଦେଖୁନ୍। ଅରିଜିନାଲ ବାଇ ଏଇଟା ବି ଦିଛି। 8200 ଟଙ୍କା। ମାତ୍ର 8200 ଟଙ୍କା ଦେଖୁନ୍, ପିଓର ପାଟ ବାଇ ଲାଗୁଥିବା ଏଇ ଶାଢ଼ୀଟା, ନେଇ ପାରବେ। ଆଉ ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଆପଣ ଅନଲାଇନ ବି ମଗେଇ ପାରବେ। ଏ ଦେଖୁନ୍। ମିକ୍ସ ଦେଖୁନ୍, ସମାନ ଡିଜାଇନ ଆଜ୍ଞା, କଲର ଅଲଗା। ଦେଖୁନ୍ ଆଁଚଲ। ଦେଖୁନ୍, 8200ରେ। ଦେଖୁନ୍, ମାତ୍ର 8200 ଟଙ୍କାରେ ଦେଖୁନ୍ ଏଇଟା। ମିକ୍ସ। ଏ ଦେଖୁନ୍। 7000ରେ ଦେଖୁନ୍। ଏଇଟା ବଡ଼ା ଦିନ ବାଦ ଦେଖବାର ଫେରା ଶାଢ଼ୀଟା। ଦେଖୁନ୍, 7000ରେ। 7000 ଟଙ୍କା ଦେଖୁନ୍, ଏଇଟା ଆଁଚଲ। ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 7000ରେ। ମାତ୍ର 7000 ଟଙ୍କା। ଏ ଦେଖୁନ୍, 6500ରେ। ପୁରା ଅଫର ରେଟ୍। Offer rate, 6500ରେ। ଆଜିର ଧମାକା ଅଫର। ଦେଖୁନ୍, ପାଟରେ ଥାନ। ପେପର ବର୍ଡର ଥାନ ଦେଖୁନ୍, ପାଟ ଉପରେ। ପାଟ ଉପରେ ଥାନ। ଏଇଟା ଦେଖୁନ୍, ଆଁଚଲ। 6500। ଆଉ ବଡି ମାତ୍ର 6500। 6500 ଟଙ୍କାରେ ଦେଖୁନ୍, ଆପଣମାନେ ଏଇ କଲେକ୍ସନ ପାଇବେ। ହେଲା। ତାପରେ କେତେଟା ଷ୍ଟାମ୍ପ ମରା ଡିଜାଇନ ଦାଦା ଦେଖିଦେମା, ସେ ବୋଇତ ବୁତା ବାଲା ଯେନ୍ଟା ଆଏସି। ଆଜ୍ଞା, ଅଛେ। ଷ୍ଟାମ୍ପ ମରା ଡିଜାଇନ। ବହୁତ ଡିମାଣ୍ଡ କରସନ୍ କି ନି? ଗୁଟେ ଏ ପାଲେ ଗୁଟେ ପିସ୍ ଆଇଛେ, ଏ ଦେଖୁନ୍। ଏ ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍। ଟେରାକୋଟା ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଁଚଲ ହେଲା। ଆର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ବୋଇତ ଡିଜାଇନଟା। 18,000। ମାତ୍ର? ମାତ୍ର 18,000। 18,000 ଟଙ୍କା। ତାରପରେ ଦେଖମା। ଏ ଦେଖୁନ୍। ଦେଖୁନ୍। ମିଲନ ଡିଜାଇନ। ମିଲନ ଡିଜାଇନ। ମାଛ ଧଡ଼ିରେ ଅଛେ ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା। ଫୁଲ ବଡି। ଫୁଲ ବଡି କ୍ୱାଲିଟି ଦେଇଛେ ଦାଦା, ଶାଢ଼ୀ ପୁରା ଗୁଟେ ଅଲଗା ହିଁ ଲାଗୁଛେ ଶାଢ଼ୀ। 18,500 ଟଙ୍କା। ପୁରା ଶସ୍ତା ବି ଅଛେ। ପୁରା ଶସ୍ତା ବି ଲଟେରୀ ଅଛି। ଦେଖୁନ୍, 18,500 ଟଙ୍କାରେ। ମାଛ ଧଡ଼ିରେ ଅଛେ କଲେକ୍ସନଟା, ଆପଣମାନେ ପାଇଯିବେ। ଏଇଟା ବି ଆଉ ଗୋଟେ ଆସିଗଲା କ୍ଲାସିକ ଶାଢ଼ୀରେ। ହାଫ ଟିସୁ ଗୁଟେ ଯୁଡ଼େ ଦେଖେଇ ଦଉଁ ଆଜ୍ଞା। ଏ ଦେଖୁନ୍, ହାଫ ଟିସୁ। ଦେଖୁନ୍। ପରଭା ଡିଜାଇନ। ପରଭା ଡିଜାଇନ ଦେଖୁନ୍। କ୍ଲାସିକ ଶାଢ଼ୀ। ଦେଖୁନ୍, ପରଭା ଡିଜାଇନରେ। ଏଇଟା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି। ଫୁଲ ବଡି ଦେଖୁନ୍, ପରଭା ଡିଜାଇନ ଅଛେ, ବହୁତ ହି ବଢ଼ିଆ ଦିଶୁଛେ ଜବରଦସ୍ତ। 16,800 ଟଙ୍କା। 16,800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନଟା। ଏ ଦେଖୁନ୍, ପରଭା ଡିଜାଇନରେ 16,500। 16,500। 500 ଟଙ୍କା ପଡ଼ବା ଦେଖୁନ୍। ନାଇଁ ଆଜ୍ଞା, ଏଟା 16,500 ନୁହେଁ, ଏଟା 17,000ର। 17,000 ଟଙ୍କା ଦେଖୁନ୍। 17,000। ଆର ବଡି ଦେଖୁନ୍, ମାତ୍ର 17,000 ଟଙ୍କା। 17,000। Half tissue. Half tissue. Quality ବାଲା ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍, କେତେ ସୁନ୍ଦର ଶାଢ଼ୀରେ ପୁରା କ୍ୱାଲିଟି ଲାଗୁଛେ ବଲେ। ଏଇଟା ବି ଦେଖୁନ୍, ବହୁତ ହି ବଢ଼ିଆ। ଏଇଟା ବି କ୍ଲାସିକ ଶାଢ଼ୀଟେ, ଏବେ ଏଇଟା ବଢ଼ା ଦିନ ବାଦ ଦେଖବାର୍ କେ ମିଲଲା। ଏ ଦେଖୁନ୍। କୋଣାର୍କ ମନ୍ଦିର, କୋଣାର୍କ ଚକ ଡିଜାଇନ। ଆଁଚଲ ତ ଦେଖି ଝନେ ନେଇଯିବା। 17,000ରେ। Offer rate. Offer rate. Half tissue. Half tissue, 17,000ରେ କୋଣାର୍କ ବାଲା। କୋଣାର୍କ ବାଲା, ଯେନ୍ଟା ତାର ମାନେ 20,000 ଦେଲେ ବି ଟାଇମ୍ ପଡ଼ଲେ ନାଇଁ ମିଲେ। ଆଜ୍ଞା, ଆଜ୍ଞା। ଏ ଶାଢ଼ୀ ଦେଖୁନ୍, ମାତ୍ର 17,000 ଟଙ୍କାରେ ଦେଖୁନ୍, ପାଇଯିବେ ବହୁତ ହି ଜବରଦସ୍ତ କଲେକ୍ସନ। ତାରପରେ ଏ ଦେଖୁନ୍, ହାଫ ଟିସୁ ଦେଖୁନ୍। ଟେରାକୋଟାର ଚକ୍ର ଡିଜାଇନ। ଟେରାକୋଟାରେ ଚକ୍ର ଡିଜାଇନ। ଏ ଦେଖୁନ୍ ଆଁଚଲ। ହେଲା, 17,500। ବଡି ଦେଖୁନ୍, ମାତ୍ର 17,500 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନ। ଏ ଦେଖୁନ୍। ତାରପରେ ଦେଖମା। ଇଟା ରହୁନ୍ ଆଜ୍ଞା, ଦେଖସି, ମିକ୍ସ ହେ କି ଅରିଜିନାଲ ହେ? ମିକ୍ସ ହେ। ଏତ୍କି ତାର କ୍ୱାଲିଟି ଅଛେ। ମୁଇଁ ବି ଚିହ୍ନି ନା ପାରଲି। ଏତ୍କି ଦେଖୁନ୍, ଜବରଦସ୍ତ ଭେରାଇଟି। ଏ ଦେଖୁନ୍, ମିକ୍ସ ହେ ଆଜ୍ଞା, ଦେଖୁନ୍। ବଡି ଦେଖୁନ୍, ମିକ୍ସ ପାଟ ହେଲେ ବି ପୁରା ବହୁତ ହି ବଢ଼ିଆ ଭେରାଇଟି ଦେଖୁନ୍, ପିଓର ପାଟକେ ବି ହରେଇ ଦେବା ଦେଖୁନ୍। 9000 ଟଙ୍କା ଏଟା। 9000 ଟଙ୍କାରେ ଦେଖୁନ୍ ଆସିଯିବା କଲେକ୍ସନଟା। ଆପଣମାନେ ନେଇ ପାରବେ କଲେକ୍ସନ, ଅନଲାଇନ ବି, ଅଫଲାଇନ ବି, ତାଙ୍କର ଦୁକାନକେ ବି ଆସିକି ନେଇ ପାରବେ କି ଅନଲାଇନ ମଗେଇ ପାରବେ। ଏ ଦେଖୁନ୍ ନା ଗୁଟେ ମିନିଟ, ଏଇଟା ନାଇଁ ଦେଖୁନ୍, ଏଇଟା ଦେଖେ ଦେଖୁନ୍, ଏ ଦେଖୁନ୍। ଆମେ ଏଇଟା ଲାଷ୍ଟ କର୍ମା ଆଜ୍ଞା। ଆଜିର ଭିଡିଓ ଲାଷ୍ଟ। ଲାଷ୍ଟ କର୍ମା ଏଇଟା ଦେଖୁନ୍। ଏ ଦେଖୁନ୍ ଆଁଚଲ। ଫୁଲ ବଡି। ଫୁଲ ବଡିଟା ଦେଖୁନ୍। ଦେଖୁନ୍। 16,800 ଟଙ୍କା। 16,800 ଟଙ୍କା। ଆପଣମାନେ ଏଇଟା ଦେଖୁନ୍, ଅନଲାଇନ ବି ମଗେଇ ପାରବେ। ଆର୍ ସବସେ ବେଷ୍ଟ ବାତ, ତାକର ଦୁକାନକେ ଯଦି ଆଇବେ ବେଲେ ନିଜେ ନିଜେ ଆପଣ ବାଛି ବାଛି ନେଇ ପାରବେ। ଆଉ ବି କଲେକ୍ସନ ବହୁତ ସାରା ଅଛେ, ଯେନ୍ଟା କି ତାର ମାନେ ଭିଡିଓରେ ଦେଖା ନାଇଁ, ସେ କଲେକ୍ସନ ମାନେ ବି। ଆମେ ଆଜିର ଭିଡିଓରେ ଟ୍ରେଡିଶନାଲ ଶାଢ଼ୀ ମାନେ ଖାଲି ଦେଖେଇଛୁ। ଟ୍ରେଡିଶନାଲ ଯେନ୍ଟା କ୍ଲାସିକ ଶାଢ଼ୀ। ଆପଣ ଆସବେ ଘରକେ, ପେପର ଡିଜାଇନ ଉପରେ ଦେଖବେ। ପେପର ଡିଜାଇନ ଉପରେ ଦେଖବେ, ଯେନ୍ଟା ତାର ମାନେ ନ୍ୟୁ ଲଞ୍ଚ ମାନେ ଦେଖବେ। ଆଜ୍ଞା। ସବୁ କଲେକ୍ସନ ଆସି ଆସି ନିଜେ ନିଜେ ଚଏସ୍ କରିକି ନେଇ ପାରବେ। ଆଉ ଏ କଲେକ୍ସନ ଅନଲାଇନ ବି ମଗେଇ ପାରବେ। ଆପଣଙ୍କୁ ଯେନ୍ଟା ସୁବିଧା ଲାଗବା, ସେ ହିସାବେ ଆପଣମାନେ ଘିନି ପାରବେ। ତ ଥିଲା ଆଜିର ଭିଡିଓ କିଛି ହିସାବେ ଥିଲା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।